Good morning friends, welcome back to my channel Rubia Sambalpuri vlog. Friends, ଆଜି ହଉଛେ ଅକ୍ଷୟ ତୃତୀୟା। ତ ଆପଣମାନେ ଜାଣିଥିବେ, ଆମର୍ ଓଡ଼ିଆ ମାନଙ୍କର୍ ଲାଗି ଗୁଟେ ବହୁତ ବଡ଼ ଶୁଭ ଦିନ, ଯେନ୍ ଦିନ କି ଆମର୍ ସବୁ ଖେତ୍ ମାନକେ ମୁଠି ଚିଆଁ ହେସି, ଆଜି ଚାଷର ଶୁଭାରମ୍ଭ କରାହେସି, ଆର୍ ପୂର୍ବପୁରୁଷ ମାନକେ ପାଣି ଦିଆହେସି, ଏନ୍ତା ପୂଜା କରାହେସି। ତ ଯେନ୍ଟା କି ମା ଆର୍ ମାଉସୀ କରୁଛନ୍। ଆଉ ଆହୁରି ଗୁଟେ ବଡ଼ ଶୁଭ ଦିନ ହଉଛେ ଆଜି ଆମର୍ ଜଗନ୍ନାଥ ଭଗବାନଙ୍କର୍, ଜଗନ୍ନାଥ ମହାପ୍ରଭୁଙ୍କର୍ ଆଜି ରଥର ବନା କାର୍ଯ୍ୟ ଷ୍ଟାର୍ଟ ହେସି ଆଜିଠାରୁ। ଆର୍ ମନ୍ଦା ମାନେ ଯେନ୍ ଗଛ୍ ମାନେ ଲଗାସନ୍, ଆଜ୍ ଦିନେ ଲଗାଲେ ଭଲ୍ ହେସି ବୋଲିକିରି କହେସନ୍, ତ ସେଟା ବି ଆଜ୍ ଠାନୁ ଲଗାସନ୍। ଆଜି ହେନ୍ତା ଆମର୍ ଓଡ଼ିଆ ମାନଙ୍କର୍ ଗୁଟେ ବହୁତ ବଡ଼୍ ଦିନ୍। ତ ଫ୍ରେଣ୍ଡସ୍, ଏଟା ଦେଖୁନ୍, ମା ଆର୍ ଆମର୍ ପଡ଼ାର ଗୁଟେ ମାଉସୀ ମିଶିକିରି ଏଟା କରୁଛନ୍, ଅକ୍ଷୟ ତୃତୀୟା ବୁଡ଼ଉଛନ୍, ମାନେ ତାଙ୍କର୍ ପୂର୍ବପୁରୁଷ ମାନକେ ପାଏନ୍ ଦଉଛନ୍। ଏଟା ସବୁ ଫ୍ରୁଟ୍ସ ମାନେ ଆନିକିରି ସେଟା ଭୋଗ ଲଗେଇଛନ୍। ଆଉ ଇନ ନିକେ ବାଲୁକାର ପିଣ୍ଡ ବନେଇଛନ୍। ଆର୍ ଏଟା ଭୋଗ ଲଗେଇକିରି ପୂଜା ସାରିଲେନ। ଆର୍ ଇହାଦେ ବାଲୁକାର ପିଣ୍ଡ ଯେନ୍ ବନେଇଛନ୍ ନିକେ, ସେଥିରେ ପତା, କୁଶ, ବେନାଚେର୍ ହେନ୍ତା ଦେଇକିରି ଗୁଆ ବସେଇକିରି ସେଟା କରୁଛନ୍। ଆଉ ସେଥିରେ ଇହାଦେ ପାଣି ଦେବେ ସାତ୍ ସାତ୍ ଗଡୁ, ତ ସେଟା ସେମାନେ ସେଥିର୍ଲାଗି ଭୋଗକେ ହେଟା ଅଲଗେଇ ଦଉଛନ୍। ହଁ, ତିନ୍ ତିନ୍, ତିନ୍ ତିନ୍ ଗୋ, ତିନ୍ ତିନ୍ ଗୋ। ତ ଫ୍ରେଣ୍ଡସ୍, ଏଟା ସବୁ ପୂଜା ପାଠ ସାରିଲେନ ମା ଆର୍ ମାଉସୀ, ଆର୍ କିନି ଏଟା ଯେନ୍ ବାଲୁକାର ପିଣ୍ଡ ବନେଇଛନ୍, ସେଥିରେ ସାତ୍ ସାତ୍ ଗଡୁ ଦଉଛନ୍ ପାଣି। ଜୁହାର, କେନ୍ତା ଅଛନ୍ ସଭେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ବି ସମସ୍ତେ ଭଲରେ ଅଛୁ। ଆଉ ଆଜିର ଗୁଟେ ନୂଆ ନୂଆ ଫ୍ରେଶ୍ ଭ୍ଲଗ୍‌କେ ଆପଣମାନକେ ସମସ୍ତଙ୍କେ ୱେଲକମ୍ ଜଣାଉଛେଁ। ମୁଇଁ ରୁବିୟା, ରୁବିୟା ସମ୍ବଲପୁରୀ ଭ୍ଲଗ୍‌ର ଆଉ ଗୁଟେ ନୂଆ ଫ୍ରେଶ୍ ଭ୍ଲଗ୍‌କେ। ତ ଫ୍ରେଣ୍ଡ, କେନ୍ତା ଅଛନ୍ ସଭେ? ଫ୍ରେଣ୍ଡ, ଦେଖୁନ୍, ଇଟା ମୁଇଁ ରାନ୍ଧୁଥିଲି ଗୁଟା ବାଇଗଣ ତରକାରୀ, ଯେନ୍ଟା କି ବାଇଗଣ ଭାଜିକିରି ଅଛେ, ଆଉ ତାପରେ ତେଲ୍ 2 ଚାମଚ ଦେଇକିରି, ତାପରେ ସେଥିରେ ଗୁଟେ ତେଜପତ୍ର ଦେଇ ଦେଇକିରି, ତାପରେ ଜିରା ଟିକେ କି ସୋରିଷ ଟିକେ, ଆପଣମାନେ ଯେନ୍ଟା ଚାହିଁବେ ସେଟାକେ ପରଝେଇ ଦେବେ। ଆଉ ତାପରେ ଏଥିରେ ଉଲିକେ ଏଡ଼୍ କରିଦେମା। ମୁଇଁ ସୋରିଷ ଦେଇଛେଁ। ଆଉ ଏଟା ଭାଜମା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍। ଦେଖୁନ୍, ଏବେକା ହେଇଗଲାନ, ଏଟା ପୁରା ରେଡ଼ି। ତାପରେ ଆମେ ଏଥିରେ କିନି ଏଡ଼୍ କର୍ମା ହଳଦୀ ପାଉଡ଼ର। ଆଉ ଏଥିରେ ଏଡ଼୍ କର୍ମା କାଶ୍ମୀରୀ ଲାଲ ପାଉଡ଼ର। ଆର୍ ଯେନ୍ ମସଲାକେ ବାଟିକି ରଖିଥିମା କିନି, ସେଟାକେ ଏଡ଼୍ କର୍ମା ଏଥିରେ। ଆଉ ମସଲାରେ କିନି ମୁଇଁ କାଣା କାଣା ବାଟିଥିଲି କହୁଛେଁ ଆପଣମାନକେ। ଲେସୁନ୍ ଗୁଟେ ମୁଣ୍ଡା ଆଉ ଉଲି ଗୁଟେ ଆର୍ ଜିରା 1 ଚାମଚ, ବାସ୍ ସେତ୍କି ନ ବାଟିଥିଲି। ଆଉ ମିର୍ଚା ତିନି ଚାରିଟା। ତ ଏଟା ମସଲାକେ ଆମେ କଷିଦେମା। ଆମେ ଏଥିରେ ଏଡ଼୍ କରିଦେମା ନୁନ୍ ଟେଷ୍ଟ ହିସାବେ। ବେଲେ ନି ଆକ୍ଚୁଆଲି ସମସ୍ତେ ନୁନ୍ ପଛେ ଦେସନ୍, ବାକି ମୁଇଁ ଆଗରୁ ଦେଇଦେସି, କାଁ ହେଲେ କି ନୁନ୍ ଯଦି ଏଡ଼୍ କରିଦେବେ ବେଲେ ମସଲା ଭଲ୍ କରି କଷି ହେସି, ତ ସେଥିଲାଗି ମୁଇଁ ନୁନ୍ ଆଗରୁ ଦେଇଦେସି। ମସଲା କଷି ହେଇଗଲାନ, ତାପରେ ଏଥିରେ ଆମେ ପାଣି ଏଡ଼୍ କରିଦେମା। ଆର୍ ଏବେକା ଏଥିରେ ଦେଖୁନ୍, ପୁରା ତେଲ୍ ବାହାରଲାନ। ବେଲେ ମସଲା ଯେନ୍ ବାଟିଥିଲି, ସେଥିର୍ ପାଣି ସେଥିରେ ଏଡ଼୍ କରିଦେଇଥିଲି। ଆଉ ଏଇଟା ଦେଖୁନ୍, ପାତଲ ଘଣ୍ଟା ଆମେ ଏଡ଼୍ କରିଦେମା। ଏଇଟା ତିନିଟା ପାତଲ ଘଣ୍ଟା କାଟିଥିଲି, ତ ସେଟାକେ ଏଡ଼୍ କରିଦେମା। ପାତଲ ଘଣ୍ଟା ଟିକେ ଜହ ଲାଗଲେ ଯେ ଭଲ୍ ଲାଗ୍ସି ଏଇଟା, ନା ତ ଭଲ୍ ନାଇଁ ଲାଗେ, ତ ସେଥିଲାଗି ପାତଲ ଘଣ୍ଟା ଟିକେ ଜହ ଦେବେ। ଆଉ ଏଟା ସିଝବାର୍ ତକ୍ ପାତଲ ଘଣ୍ଟା ଭାଜମା। ତ ଫ୍ରେଣ୍ଡସ୍, ଏବେକାଟା ମୋର୍ ହେଇଗଲାନ ରେଡ଼ି। ଆଉ ତାପରେ ଆମେ ନି ଏଥିରେ ଏଡ଼୍ କରିଦେମା ଯେନ୍ ବାଇଗନ୍‌କେ ଭାଜିକି ରଖିଥିମା ସେଟାକେ। ଦେଖୁନ୍, ଏଟା ବାଇଗନ୍‌କେ ଭାଜିକି ରଖିଥିନି, ସେଟାକେ ଏଥିରେ ଏଡ଼୍ କରିଦେମା। ଆଉ ଏଟା କଷମା ଖାଲି, ପାଣି ପୁଣା ଏଥିରେ କିଛି ନା ଦେବେ। ଆଉ ପୁରା ଏନ୍ତା ଶୁଖା କରି କରବେ। ଯଦି ଆପଣମାନେ ଯଦି ଝୋଲ୍ କରବାର୍ ଲାଗି ଚାହେସନ୍ ବେଲେ ବି, ଚାହିଁବେ ବୋଇଲେ ପାଣି ବି ଏଡ଼୍ କରିପାରବେ, ବାକି ଏନ୍ତି କଲେ ବେଶୀ ଭଲ୍ ଲାଗ୍ସି। ଆର୍ ଆମେ ପଖାଲେ ଖାଇମୁ କିନି, ତ ସେଥିର୍ଲାଗି ଖାଲି କଷି ଦେଇଥିଲି ନ। ତ ଫ୍ରେଣ୍ଡସ୍, ଦେଖୁନ୍, ରେଡ଼ି ହେଇଗଲା ଆମର୍ ବାଇଗନ୍ ତରକାରୀ, ଗୋଟା ବାଇଗନ୍ ତରକାରୀ। ଆଉ ତାରପରେ ଆମେ ଏଥିରେ ଏଡ଼୍ କରିଦେମା ଧନିଆ ପତ୍ର ଟିକେ କାଟିକିରି। ତମେ ମତେ ଦେଇନଥିଲ। କହେବେ ଇତାର୍ ଲୁକ୍ କେନ୍ତା ଦିଶୁଛେ, କମେଣ୍ଟ କରବେ। ଆଉ ଆପଣମାନେ ବି ଏନ୍ତା କରି ବନେଇକି ଖାଇବେ। ଏତେ ତ ବାଇଗନ୍ ବହୁତ ଶସ୍ତା ଅଛେ। ଆଉ କେନ୍ତା ଲାଗଲା ଯେ କମେଣ୍ଟ କରବେ। ଆଉ ଫ୍ରେଣ୍ଡସ୍, ଦେଖୁନ୍, ଏବେକା ଆମର୍ ଖାଇବାର୍ ଟାଇମ୍ ହେଇଗଲାନ। ଆଉ ଆମେ ଏଇଟା ଆନିଛୁ କାଣା କାଣା ଦେଖୁନ୍, ବାଇଗନ୍ ତରକାରୀ ଆଉ ଆମ୍ବ, ପୋଟଲ୍ ଚିପ୍ସ, ଆଲୁ ଭଜା, ଉଲି ଆର୍ ଏଟା ନୁନ୍ ମିର୍ଚା। ତ ଏତ୍କି ଥିଲା ଆଜିର୍ ଆମର୍ ଖାନା। ତ ଏଇଟା ମୁଇଁ ଖାଇଦେସି। ଆଉ ଫ୍ରେଣ୍ଡସ୍, ଆଜିର୍ ଭ୍ଲଗ୍‌ଟା ମୁଇଁ ଏତ୍କିରେ ରଖ୍ମି। ଆପଣମାନକେ କେନ୍ତା ଲାଗଲା ଆଜିର୍ ଭ୍ଲଗ୍‌ଟା, କମେଣ୍ଟ କରବେ। ଆଉ ଯଦି ଭଲ୍ ଲାଗିଥିବା ବୋଇଲେ ପ୍ଲିଜ୍, ପ୍ଲିଜ୍ ଟିକେ ଲାଇକ୍, ସେୟାର କରବେ। ଯେନ୍‌ମାନେ ଚ୍ୟାନେଲ୍‌ରେ ନ୍ୟୁ ଅଛନ୍, ସବସ୍କ୍ରାଇବ୍ କରବେ। ଆଉ ଫ୍ରେଣ୍ଡ, ମୁଇଁ ରହୁଛେଁ, ଭେଟ୍ ପଡ଼ମା ଫେର୍ ଆଉ ଗୁଟେ ନୂଆ ନୂଆ ଭ୍ଲଗ୍‌ରେ। ତ ମୁଇଁ ଆସ୍ମି ଆପଣମାନଙ୍କର ପାଖକେ ଗୁଟେ ନୂଆ ଭ୍ଲଗ୍ ନେଇକିରି। ନମସ୍କାର, ବାଏ ବାଏ।